ରାଧେ ରାଧେ, ଜୟ ଶ୍ରୀ କୃଷ୍ଣା। ଆପଣମାନେ କେନ୍ତା ଅଛନ୍? ଦେଖ, ଇଟା ଆମେ ସର୍କସ୍ ଦେଖି ଯାଇଥିଲୁଁ, ଆଉ ଇଟା ପହେଲା କରି ଇଟା ବନ୍ଦେ ଉତ୍କଳ ଜନନୀ ଭାରତ ମାତାର ସବୁ ତିରଙ୍ଗା ମାନେ ଗୋଲ୍ ଗୋଲ୍ ହେଇକରି ଘୁମି କରି ମସ୍ତକ ପିନ୍ଧଉଛନ୍। ମସ୍ତକ ରଙ୍ଗି ବିରଙ୍ଗି, ରଙ୍ଗି ବିରଙ୍ଗି ବଲ୍ ମାନେ ବି ଜଲିଛେ। ଆଉ ଏନ ଦେଖ, ଷ୍ଟାର୍ଟ ହେଲା ସର୍କସ୍। ଇଟା ସର୍କସ୍ କରି ଦେଖ, ମୁଇଁ ତ ପହେଲା କରି ଦେଖଲି। ଇଟା ଆମର୍ ଏରିଆକେ ସର୍କସ୍ ଆଏବା, ଇଟା ପହେଲା କରି ଦେଖୁଛେଁ କେନ୍ତା କେନ୍ତା କରୁଛନ୍ ଯେ ପହେଲା କରି। ତାର୍ ଟିକେଟ୍ସର ପ୍ରାଇସ୍ ବି ଠିକ୍ ଅଛି, ବାକି ଚଲବା ଏନ୍ତା। ଅପେରା ମାନେ ତ ଆମେ ଦେଖିକରି ଏତେ ଏତେ ଟଙ୍କା ସେ ଦଉଛୁଁ, ଇଟାକେ କି ପାଖର୍ ହଉଛେ, ଗୁଟେ ଜିନିଷଟେ କାଏଁ ନି ଦେଖବାର୍, ସେମାନେ ବି ତ କମେଇ କୁଠେଇ କି ଖାଇବା ପାଇଛନ୍। ହେଲେ ଆମେ ହେଲେ ଟିକେ ଟିକେ ତାହାକୁ ବାଣ୍ଟି, ଲାଲଚ ବାଣ୍ଟି ଦଉଁ। ଭଲ୍ ଲାଗୁଥିଲା ଯେ ଲୋକ୍ ବି ପ୍ରାକ୍ଟିସ୍ କଲେ ହେତି ହେଇଯିବା ଯେ, ବାକି କାଁ କରବା, ଏମାନଙ୍କର୍ ଲେଖେ ଯେତେ ତାମାନେ ସବୁଦିନ୍ ପ୍ରାୟ ଦିନକ ତିନି ଥର୍ ଚାରି ଥର୍ କରୁଛନ୍ ଏନ୍ତା ପ୍ରାୟ ଯେ ଆମେ କରିପାରମା କାଁ କହ? ଆମେ କାଇଁ ଖାଟଲେ ଯେତେ ଚାଟଲା ଲୋକ୍, ଫିର୍ ବି ଯଦି କରତା ବୋଲେ କରି ପକାତା ଯେ, ଏନ୍ତା ତାକର୍ ଲେଖେ ଆମେ ନାଇଁ କରିପାରୁ କେବେ ବି। ଖାଲି ଆମେ ଦେଖବାର୍ ଲୋକ୍, ପଇସା ସାରବାର୍ ଲୋକ୍, ଆଉ କୁରକୁରି ବିସ୍କୁଟ୍ ଖାଏବାର୍ ଲୋକ୍, ବସିକରି ମସ୍ତ ମଜା ନିଅ, 100-150 ଟଙ୍କା ଉଡ଼େଇ ଦିଅ, ସୋସ୍ ସୋସ୍‌କେ ପକେଟ୍ ଖାଲି କରିଦିଅ ଇତାକୁ। ଆଉ ମସ୍ତ ଏଇ ଲୋକ୍ କୁରକୁରି ବସିକରି ଖାଉକରି ଦେଖୁଥ। ନିଜେ ନିଜେ ଯାହା ଯେତେ ପଇସା ଅଛି, କେନ୍ ଆଲୁ ଚିପ୍ସ ଆନି ଆସ ଖାଅ, ଝାଲମୁଢ଼ି ସବୁ ଥିଲା, ସବୁ ବୁଲଉଥିଲେ, ଆନି ଆନି କରି ଦଉଥିଲେ। ହେଇ ପାର୍ଟି ଥିଲେ, ବାକି ଭଲ୍ ବନେଇଥିଲେ, ପପକର୍ନ ତ ନି କହନ। ଆଉ ଏଇଟା ଛତା ବାଲା ଦେଖ, ଛତା କେନ୍ତା ଉଡ଼ଉଛେ ଯେ ଲୋକଟା। ପାଏନ୍ ଦେଇ ଦେଇଥିଲା, ବାକି ମସ୍ତ କିନି ଦଉଥିଲା। ଆଉ ଏଛେନ୍ ଧୀରେ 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 ଚାପୁଥିଲା ଏଇଟା। ଭାବୁଥିବା କି ମସ୍ତ ମୁଇଁ କରୁଛେଁ, ଲେକିନ୍ ଆମେ ମୋବାଇଲ୍ ମାନକେ, ଟିଭି ମାନକେ ନି ଦେଖୁଛୁଁ କେଁ, ଲେକିନ୍ ରିଏଲ୍‌ଟି ଦେଖବାର୍‌ଟା ଅଲଗ୍ ମଜା ଏ। ସେଥିର୍ ଲାଗି ଆମେ ଭାଗି ଦେଇଥିଲୁ ଛୁଆ ପିଲା ଧରିକରି କୁନ୍ଦେଇ କୁନ୍ଦେଇ କରି ଦେଖବାର୍ ଲାଗି ବସିକରି। ଛୁଆ ଧରବାର୍ ଲୋକ୍ ଅଲଗ୍ ହେଲେ ନି ବଢ଼ିଆ ଦେଖି ହେସି। ବୁଢ଼ାକେ ଦେଖ କେନ୍ତା ଚାଲୁଛେ ଯେ ଭାବୁଛେ ପ୍ରସାଦେ ଚାଲୁଛେ ଲେଖେ। ଆଉ ଲୋକ୍ ମାନଙ୍କର୍ ଲୁହୁଙ୍ଗ୍ ଟୁପୁର୍ ତ ସରୁଥିଲା ନ, ବାକି ନ हमन କେ ବଡ଼୍ ସର୍କସ୍ ହେଇଛେ ଲେଖେ ଲାଗୁଥିବା। ଦେଖଲା ବେଲେ କି ଛୁଟିଆ ସର୍କସ୍ ଏ। ଆଉ ଏଇ ବୁଢ଼ାକେ ଦେଖ, ଏଇ ଗୁଟିଆ ଲୋକ୍ ତ ମସ୍ତ କରୁଥିଲା। ବାକି କାଁ କରବ, ବାହାରେ ବାହାରେ ବୁଲୁଥିଲେ ବୋଲି ଏତେ ମଜା ନାଇଁ ଲାଗୁଥିଲା। ଭିତରୁ ଯଦି ବାହାରୁଥିତି ବୋଲେ ଆଉ ବଢ଼ିଆ ଲାଗତା। ବାହାରେ ବାହାରେ ବୁଲୁଥ ତ ଯେତେବେଲେ ତାକର୍ ପ୍ରୋଗ୍ରାମ୍ ମାନେ ଆସୁଥିବ, ଘିନ୍‌କେ ଆସୁଥ ବେଲେ ହେଥିର୍ ଲାଗି ସବୁ ଦେଖୁଥିବ। ପଡ଼ୋଶୀ ଲୋକମାନେ ଆସ୍ଲେ କଲେ ଟିକେ ଭଲ୍ ନାଇଁ ଲାଗେ ଘରୁ। ଯଦି ସେ ଭିତରୁ ବାହାରି କରି ଆୟତି କରତେ ବେଲେ ବଢ଼ିଆ ଲାଗତା। ଲେକିନ୍ ଲେଡିଜ୍ ମାନେ ନି ବୁଲୁଥି, ଜେଣ୍ଟସ୍ ମାନେ ସବୁ ବୁଲୁଥିଲେ। ଆଉ ଲେଡିଜ୍ କେ ଦେଖ, ମସ୍ତ ପୁରା ଉପରେ ଯାଇକରି ଖେଲୁସି। ଏନ୍ତାର ପହେଲା ରିଏଲ୍ ଥି ଦେଖବାର୍ ଲାଗି ବହୁତ ମଜା ଲାଗ୍ସି। ମୋବାଇଲ୍ ମାନକେ ଦେଖିଛେ ଯେ କାଁ ହେଲା, ରିଏଲ୍ ଥି ଦେଖବାର୍ ଲାଗି ବହୁତ ମଜା ଲାଗ୍ସି। ଆଉ ସେ ମେସିନ୍ ସିଷ୍ଟମ୍ ନି ଥାଇ ଏଇଟା, ଲୋକମାନେ ଘିଚୁଥିଲେ ପଛଆଡ଼େ ଥାଇକରି ବୋଲେ ରିଙ୍ଗଟା ଉପରକେ ଯାଉଥିଲା ଆଉ ମୁଇଁ ଉପରେ ମସ୍ତ କରୁଥିଲା। ନି ହେଲେ ବି 10-12 ଲୋକ୍ ଘିଚୁଥିଲେ। ଘିଚି ଘିଚି କରି ତାମାନେ ସବୁ ଏନ୍ତା କରୁଛନ୍ ଲେଖା ଲାଗୁଛେ। ଯଦି ଲାଇନ୍ ସିଷ୍ଟମ୍ ହେତା, କେତେବେଲେ ଲାଇନ୍ ଗଲେ ଉପରେ ସର୍ଟକି ନି ଯାଏ କେ, ସେଥିର୍ ଲାଗି ଏନ୍ତା ଇନ୍ତଜାମ୍ କରିଛନ୍ ଲେଖା ଲାଗୁଛେ। ଆମକେ ତ ସେ ଛୁଆମାନେ କରୁଛନ୍ ଲେଖା ଲାଗୁଥିଲା, ଲେକିନ୍ ବାକି କାଁ ବଡ଼ମାନେ କରୁଛନ୍ ବୋଲେ ଯେତେ ରିକ୍ସର କାମ୍ ଏ ନା। ଛୁଆମାନକେ ଆଜକାଲ୍ ଟ୍ରେନିଂ ମାନେ ସବୁ ଦଉଛନ୍ ଯେ ଛୁଆମାନେ କରୁଛନ୍। ବାକି ଇଟା ସବୁ ଇଜି ହେଇଗଲାନ। ସର୍କସ୍ ବୋଇଲେ ଲୋକ୍ ସେ ବାଘ, ଭାଲୁ, ହାତୀ ଯଦି ହେତା ବୋଲେ ଆଉ କେତେ ଭିଡ଼୍ ହେତା। ବାକି ଲୋକମାନଙ୍କର୍ ଲାଗି ଇଟା ହିଁ ବହୁତ, ଛୁଆମାନଙ୍କର୍ ଲାଗି ସର୍କସ୍ କହିଲେ ଇଟା ହିଁ ଗୋଲ୍ଡେନ୍ ସର୍କସ୍ ନାଁ କରି ତାର୍। ଲେକିନ୍ ଗୋଲ୍ଡେନ୍ ବାଲା ତ ଦିଶୁ ନି ଥାଇ, କାଏଁ ଗୋଲ୍ଡେନ୍ ବାଲା କି ନା ତ। ଗୋଲ୍ଡେନ୍ ଲୋକ୍ ସେଲ୍ଫି କେତେ ହେଇଯାଉଥିଲେ ସର୍କସ୍ ପାଖେ ଯେ ନାଇଁ କହନ। ସତେ ନ ଆମର୍ ଏରିଆ ନିକେ ପହେଲା ସର୍କସ୍ ହେଇଛେ କହିକରି ପୁରା ସେ ସବୁ ବୋର୍ଡ ନେ ପୁରା ସେଲ୍ଫି ଉଠେଇ ଦଉଥିଲେ, କିଏ ଭିଡିଓ କରୁଥିଲେ, ଛୁଆ ପିଲା କନ୍ଦେଇ କରି ଖେଚା ପିଲାଟା। ଆମେ ସଣ୍ଡେରେ ଯାଇଥିଲୁ ନା, ସେଥିର୍ଲାଗି ବୋଲି ଏତେ ଭିଡ଼ ଥିଲା। ଖାନା ପିନା ବି ରଖିଥିଲେ ସେନ ଖାଇବାର୍ ଲାଗି, ଖାଇ ଯାଉଥିଲି ଯେ ସର୍କସ୍ କାଣା ଦେବେ ଖାଇବାର୍ ଲାଗି ବହୁତଟେ ପୁରା। ଲେଡିଜ୍ କେ ଦେଖ, କେନ୍ତା ମସ୍ତ ଉପରେ ଯାଇକରି ଝୁଲୁଛେ, ଭାବୁଛେ ପ୍ରଜାପତି ହେ ଲେଖେ। ଆଉ ସେ ଉଡ଼ି ବୁଲଲା ଲେଖେ ବୁଲୁଛେ, ନାଇଁ ଜାନବା ଲୋକମାନେ ଘିଚୁଛନ୍ ବୋଲିକରି। ବଢ଼ିଆ ଲାଗୁଥିଲା। ବାକି ଆପଣମାନେ କିଏ କିଏ ଅଛନ୍ ଆମର୍ ଆଖେ ପାଖେ ବୋଇଲେ ଯିବେ, ଦେଖି ଆସ୍ବେ ଟିକେ, ଆପଣମାନଙ୍କୁ ହେଲେ ଭଲ୍ ଲାଗ୍ବା। ଆଉ ଯଦି ମୋର୍ ଭିଡିଓ ଯଦି ତମକେ ଭଲ୍ ଲାଗ୍ବା ହେଲେ ଲାଇକ୍, ସବସ୍କ୍ରାଇବ୍, କମେଣ୍ଟ କରବ। ବଢ଼ିଆ ଲାଗୁଛେ। ବାକି ଯିବ, ଦେଖି ଆଇବ, ନିଜକେ ବି ଭଲ୍ ଲାଗ୍ବା। କେତେ ଦିନ ଘରେ ରହିକରି ତୁମେ ଘାଟୁଥିବ, ସାଟୁଥିବ, ଖାଉଥିବ ଆଉ କାମ୍ କମାନିକେ ଦେଖୁଥିବ? ନିଜ ଏନ୍ଜୟ ବି କରବାର୍ କଥା। କାଁ କରବ, ଆଜିର୍ ଜୀବନ କାଲ୍ ନି। ଖୁସ୍ ଥି ରହ ଆଉ ସମକିର ସାଙ୍ଗେ ମିଲିମିଶି କରି ରହ। ଦେଖି ଦାଖି କରି ଏନ୍ଜୟ କର। ଟାଇମ୍ ମିଲୁଛେ ବେଲେ ବାହାରକେ ବି ବୁଲି ଯାଅ। ଆମେ ତ ହେନ୍ତା କରସୁଁ, ଟାଇମ୍ ଦେଖିକରି ଆମେ ନିଜେ ବାହାରି ଯାଏସୁଁ ବୁଲି କେନ୍ଦ୍ରି କରି। ହେଦି ଖାଇ ଖୁଆ କରି ଗୁପଚୁପ୍ ଫୁପଚୁପ୍ ସବୁ ମସ୍ତ ଖାଏସୁଁ। ଆମେ ଏନ୍ଜୟ ବଢ଼ିଆ କରସୁଁ, ଆମର୍ ଇଚ୍ଛା ଯେନ୍ତି ଲାଗଲେ ଯାଏସୁଁ। ହେନ୍ତି କେହି ଇ ଆମର୍ ଏରିଆଥି ଖାଲି। ଆଉ ଇ ଲୋକକେ ଦେଖ, ମସ୍ତ ଟୁକେଲ୍ ଲେଖେ ଦିଶୁଥିଲା, ବାକି ଲିଟି କରିଦେଇଛେ ନା, ଗୋଲ୍ଡେନ୍ କଲର୍ ର ବାଲ୍‌ଥି ଲଗେଇ ଦେଇଛେ ବେଲେ ତ ଟୁକେଲ୍ ଲେଖେ ଦିଶଲା। ଚେହେରା ବି ଗୁରା ଅଛେ, ଗୁରା ପିଲାଟେ ବି, ନେପାଲୀ ଲେଖେ ସାୟଦ୍ ଲାଗୁଛେ, ହେନ୍ତା ଗୁରା ଥିଲା। ଆଉ ମସ୍ତ ଡ୍ରେସ୍‌ଟା ବି ତାହାକେ ଟୁକେଲ୍ ଲେଖେ ଭିଡୁଛେ ବେଲେ ଟୁକେଲ୍ ଲେଖେ କହୁଁ ଆମେ। ବାକି ଭଲ୍ ତାର୍ ଟ୍ରେନିଂ ମସ୍ତ ନେଇଛେ। ଇନ କାଣା ହେବା କହ, ମସ୍ତ ହଉଛେ। ଆଉ ଟୁକେଲ୍ ମାନେ ବି ଦେଖ, ମୋଟି ଟୁକେଲ୍ ବି ମସ୍ତ କରୁଛେ। ବାକି ସବୁ ଟ୍ରେନିଂ ବଢ଼ିଆ ବଢ଼ିଆ ନେଇଛନ୍। ଇନ ମାଷ୍ଟର ବି ବଢ଼ିଆ ଥିଲା ଲେଖେ ଲାଗୁଛେ। ଆନାଉନ୍ସ କରି କରି ଯେନ୍ ବି ପ୍ରୋଗ୍ରାମ ମାନେ କରୁଥିଲା ନା, ଆନାଉନ୍ସ କରି କରି ମାନେ କରୁଥିଲା କି ଇଟା ଏଛେନ୍ ହେବା, ସେଟା ସେତେ ହେବା, ସେଟା। ଆଉ ଲାଷ୍ଟ ବାଲା ଆମେ ନି କରି, କାଏଁ କି ଲାଷ୍ଟ ବାଲା ବୁଲା ଭରି ଦେଇଥିଲୁ ନ, ତ ଆମେ ଲାଷ୍ଟ ବାଲା କାଣା ହେବା କି ଜାନୁ। ଲାଷ୍ଟ ବାଲା ପୁରା ଡେଞ୍ଜରଟା ହେସି, ଡେଞ୍ଜରଟା ହେସି, ତାର୍ ବାଦ୍ ବନ୍ଦ ହେଇଯାଏସି। କାଁଟା ହେସି ଯେ ତୁମେ ଗଲେ ଦେଖି ପକାବ। କେତେ ସବୁକେ ଦେଖୁଥିମି, ସବୁକେ ତୁମେ ଯଦି ଦେଖି ପକାବ ହେଲେ ତୁମକେ ଯିବାର୍ ଲାଗି ଇଚ୍ଛା ନାଇଁ ଲାଗେ। ସେଥିର୍ଲାଗି ବୋଲି ତୁମେ ଯାଇକରି ଭଲସେ ଦେଖିବ। ଟିକେ ଟିକେ ଏଇଟା କ୍ଲିପ୍ ମାନେ ଦେଖେଇ ଦେଇଛେଁ ମୁଇଁ, ତୁମେ ନିଜେ ନିଜେ ଯିବ ଦେଖି ପକାଲେ ବଢ଼ିଆ ଲାଗ୍ବା। ଏଇଟା ଟିକେ ଟିକେ ଭିଡିଓ କରିଦେଇଛେଁ, ଆପଣମାନେ ବି କେତେ ଘରେ ବସିଥିବେ ବୋଲିକରି ଘରେ ଥାଇକରି ଟିକେ ଭିଡିଓ ବନେଇଦବ, ଛାଡ଼ିଦବ ବୋଲିକରି ଏଇଟା କରି ପକେଇଛେଁ। ନିଜେ ବି ଯିବ, ଟିକେ ଭଲ୍ ଲାଗ୍ବା ଦେଖିବାକୁ। ଆପଣମାନଙ୍କର ଏରିଆଥି ଯଦି ହଉଛେ ଏ ସର୍କସ୍ ବେଲେ, ଆମର୍ ଏରିଆଥି ତ ଏଇଟା ଫିଲହାଲ୍ ହଉଛେ ଦୁର୍ଗା ପୂଜାର ବାଦ୍ ଏଇଟା ଆସ୍ଲା। ମୋର୍ ଜାନବାନୁ ପହେଲା ବରଷ୍ନୁ ଆମର୍ ଏରିଆକେ ଇନ୍କେ ହେଇଛେ ବୋଲି ହେଲେ ଦେଖି ଦୁଖା ଆସ୍ମା ବୋଲିକରି ଯାଇଛୁଁ। କାମ୍ ବୁତା ସାରିକରି ନାଇଟ୍ ସୋ ଯାଇଥିଲୁ ଆମେ, ହେଥିର୍ଲାଗି ଏତେ ବଢ଼ିଆ ଦିଶୁଛେ। ଦିନର୍ ବେଲେ ଯାଇକରି ହେନ ବସ୍ବ କାଣା, ତିରପାଲ୍ କାବି ଦେଇଛନ୍ ଯେ ଗହଦି ଭୁରି ସେ ଗହତି ତୁମେ ସାବୁନ୍ ଧୋଇଥିଲା ଗାଧି ପକାବ, ଏତେ ଗରମ ଥିଲା। ଜଣେ ଯାଇଥିଲା, ମତେ କହୁଥିଲା କି ଦିନର୍ ବେଲେ ନାଇଁ ଯିବ ରେ, ବହୁତ ଗରମ ହଉଛି ବୋଲିକରି। 1 ବଜା ସୋତେ ତାମାନେ ଯାଇଥିଲା ଲେଖା ଲାଗୁଛେ। ବୋଇଲେ ହଁ, ଆମେ ନାଇଁ ଯାଉ, ଆମେ ସନ୍ଧ୍ୟା ବେଲେ ଯିମୁ କହିଥିଲି ମୁଇଁ। ଆଉ ସନ୍ଧ୍ୟା ବେଲେ ଆମେ ହେଇଯାଇଥିଲୁ ଯେ ଲାଇଟ୍ ଫାଇଟ୍ ମସ୍ତ ଚକାଚକ ଦିଶୁଥିଲା। ଦିନ ବେଲେ ହେତେ ଖାସ୍ ନାଇଁ ଲାଗୁଥାଇ କହୁଥିଲା ତାମାନେ। ଲେକିନ୍ କାଁ କରବ, ଦିନ ବେଲେ ହିଁ ତ ସୋ ହେସି, ତିନିଟା ସୋ ହଉଛେ। ବୋଇଲେ ଆପଣମାନେ ବି ଯିବେ ଦେଖି ଆଇବେ, ଭଲ୍ ଲାଗୁଛେ। ଆମର୍ ଏରିଆକେ ଯେହେତୁ ଆଇଛେ ବୋଇଲେ ଆପଣମାନେ ନାଇଁ ଯିବେ ବେଲେ ଥୋଡ଼େ ନା ଭଲ୍ ହେବା, ଯିବେ ଦେଖି ଆଇବେ। ଆପଣମାନଙ୍କୁ ଯଦି ଭଲ୍ ଲାଗ୍ବା ଭିଡିଓ ବେଲେ ଲାଇକ୍, ସବସ୍କ୍ରାଇବ୍, କମେଣ୍ଟ କରବାକେ ନାଇଁ ଭୁଲବେ। ଜୟ ଜଗନ୍ନାଥ।